ହାଏ ଫ୍ରେଣ୍ଡସ୍, ଜୁହାର। ଆଜିର ଆମର୍ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆମର୍ ବ୍ଲଗ୍ ଷ୍ଟାର୍ଟ ହେଇଯାଇଛେ, ଦେଖୁନ୍। ଏଇଟା ବେବି ଲକି, ଲଭଲି ଆଉ ଲକି ଦୁଇଟା ବସିଛନ୍, ମୋର୍ ସାଙ୍ଗେ ଯାଉଛନ୍। ମୁଇଁ ଟିକେ ମାର୍କେଟ ଆଡ଼େ ଯାଉଛେଁ, ସେମାନେ ବି ମୁଇଁ ବି ଯିମି ବୋଇଲେ, ଚାଲ ବୋଇନୁ ଲଦି ନଉଛେଁ। ଆଉ ଏଇଟା ଆମେ ଯାଉଛୁଁ ଟିକେ ଗୁଟେ କାମ୍ ଲାଗି। କେଁ କାମର ଲାଗି ଯାଉଛୁ, ଦେଖେଇ ଦେ ବାବୁ। ଦେଶୀ ମାଂସ କାଟିବା ପାଇଁ। ଏଇଟା ଇନେ ଭରିଛୁ ଗଞ୍ଜା। ଦେଶୀ ମାଂସ। ଚିକେନ୍ କଟିଂ କରିବା ଲାଗି ଯାଉଛୁ ଆମେ। ଦେଖୁନ୍, କେଇଁ ଯାଉଛୁ, କେତେ ଦୁରିଆ ଯାଉଛୁ। ଦେଖୁନ୍, ଇନେ ଭରିଛନ୍ ଗଞ୍ଜା ଗୁଟିକେ ଆମର୍। ଆଉ ଯାଉଛୁ ଆମେ। ଘରେ ତ କିଏ କାଟବାର୍ ଲୋକ୍ ନି ନା ଆମର୍, ହେଥିର୍ଲାଗି ମାର୍କେଟରୁ ଏକା କଟିଂ କରି କରି ଆନସନ୍ ଆର୍ ଖେସନ୍। ଆରୁ ଆମେ କେନ୍ କେନ୍ ଆଡ଼ୁ ଯାଉଛୁଁ ଯେ ଦେଖୁନ୍। ହାଇ ଗାଇସ୍, ଆମେ ଯାଉଛୁ ଚିକେନ୍ କାଟିବା ପାଇଁ। ଏଇଟା ଆମେ ଯାଉଛୁଁ, ଆଉ ଆମର୍ ଲଭଲି ଯେନ୍ଟା କି ମୁଇଁ ଭିଡ଼ିଓ ବନାମି ବୋଲଛେ, ଦେଖୁଛେ, ତାର୍ ଆବାଜ ବି ଶୁନିଥିବେ, କଥା ହଉଥିଲା। ଆଉ ଏଇଟା ଯାଉଛୁଁ, ଆମର୍ ଗାଁରୁ 1-1.5 କିଲୋମିଟର ହେବା, ଓହି ପାଖର୍ ରାସ୍ତା ଏ। ଯେ ମୁଇଁ ଏକଲା ଯିମି କହୁଥିଲି ଯେ ସେ ଦୁଇ ଲୋକ ବି ଏଇଟା ଗଲେ, ଚାଲ ବଏନି, ନେଇକିନା ଗନି, ବୁଲି ବୁଲା କରି ଆମୁ ବଏଲେ। ଚାଲ ହେଲେ ବଏନି, କେଁ ଯେ ଘରେ ଏନେ ଏକଲା ଥିବ, ଦୁଇଟା ବୋରିଂ ହେଇଯିବ ବଏନି। ଆଉ ଦୁଇ ଲୋକ ଏଇଟା ବସଲେ, ତିନି ମିତ୍ରା ଏଇଟା ଯାଉଛୁ। ଆଜି ତାର୍ ବାପା ବି ଆସବାର୍ ଥିଲା କିନି, ସେଥିର୍ ଲାଗି ସେ କୁକୁଡ଼ାକେ କେତେ ଦିନୁ ଏଇଟା ମନ୍ କରିଥିଲେ, ହେଥିର୍ ଲାଗି ବି ଆଜି ବି, ଆଜି ଚାଲ କଟିଂ କରିଦେମୁ, ଖାଇବ ହେଲେ ବଏନୁ। ଆଉ ଏଇଟା ସେ କୁକୁଡ଼ା ପଟୁଆକେ ନେଇକିନା ଯାଉଥିନୁ। ସେମାନେ ତ ଘରେ ଏଖାନି ରହନ୍ ନା, ଆର୍ କାଣା ଆସଲେ କାଣା କରିଯିବେ, ହେଥିର୍ ଲାଗି ନିଜେ କରବାର୍ ପଡ଼୍ସି ଏଖା ସବୁ। ଏଟା ଯାଉଥିନୁ। ଆଉ ଏଇଟା ଆମର୍ ପାଖେ ଯେନ୍ଟା କି ଆମର୍ ଖଡ଼ିଆର ଏରିଆ ନେ ପୁରା ବଡ଼ ହସ୍ପିଟାଲ, ମିଶନ ହସ୍ପିଟାଲ କହେସନ୍। ଏନେ ଭଲ୍ ଭଲ୍ ଡାକ୍ତର ଥିସନ୍। ଆଉ ସରକାରୀଟା ନିସି, ବାକି ପ୍ରାଇଭେଟ୍ ହସ୍ପିଟାଲ ଏ, ବାକି ଟ୍ରିଟମେଣ୍ଟ ଭଲ୍ ହେସି। ଆଉ ଏଇଟା ଆମେ ପହଞ୍ଚିନୁ ନା, ଏଇ ଯେନ୍ ଆମର୍ କୁକୁଡ଼ାକେ କଟିଂ କରମୁ ଏନେ। ଏଟା ଦେଖୁନ୍, ସେ ଭାଇକେ କହେନି ଯେ ଏଇଟା ଟିକେ କଟିଂ କରିଦେବ କେଁ ଗୋ ବୋଇନି, ହଁ କହେଲେ। ଏଇଟା ସେମାନେ କାଟୁଥିଲେ। ତ ଏଇଟା ସେ ଆମର୍ ଲଭଲି, ମୁଇଁ ଭିଡ଼ିଓ ବନଉଥିସି ବେଲା ଭିଡ଼ିଓ ବନେଇଛି, ସେ କାଟବାଟା ନି ବନେଇ କରି ସେଟା ଆଉ ଅଲଗା ଆଡ଼କେ ସେ ଦେଖଉଛେ। ଟିକେ ଟିକେ ଖାଲି ଜଷ୍ଟ ଦିଶୁଥିବା ତାକର୍ କାଟବାଟା। ଯେ ଦେଖିଲେ ଖରାପ ଭାବବେ ବୋଲିକରି ଏନ୍ତା କରସନ୍। ତ ଘରକେ ଭାଗି ଆସ୍ନୁ, ଘରରଟା ଏନ୍ତା ଭିଡ଼ିଓ ନି ବନେନା। ଘରକେ ଆସ୍ନୁ ଆଉ ଏଇଟା ରନ୍ଧାବଟା କରବାର୍ ନେ ଲାଗି ପଡ଼୍ନୁ। ଭାତ୍ ଦାଏଲ୍ ରାନ୍ଧିକିନା ଯାଇଥିନି ନା, ଆସ୍ଲା ଏଇଟା ଚିକେନ୍ କଷନୁ ପହେଲା। ତାପରେ ଏଇଟା ତେଜପତର୍ ପକାନି, ପିଆଜ୍ ପକାନି, ତେଲ୍ ଟିକେ କମ୍ ଖାଏସୁଁ ଆମେ, ତ ତେଲ୍ ଟିକେ କମ୍ ଆପଣମାନକେ ଦିଶୁଥିବା। କି କମ୍ ଖାଏଲା ଲୋକମାନକେ ଜାଦା ବି ଲାଗିପାରେ ଏଇଟା। ତାପରେ ମସଲା ମସଲି ଦେଇକିନା କଷବାର୍ଟା ଚାଲବା। ଆଉ ଏଟା ଯେନ୍ଟା କି ପେଷ୍ଟ, ଏଟା ଅଦା, ଲେସୁନ୍, ତମର୍ ଜିରା, ଧନିଆ, ମିର୍ଚା ସବୁ ମିକ୍ସ କରିକିନା ଏଟା ପେଷ୍ଟ ବନା ହେଇଥିଲା, ଯେନ୍ଟା କି ବେସର୍ କହେସନ୍, ସେଟା ଦେସି ମୁଇଁ। ଆଉ ହଲ୍ଦି ପାଉଡର୍ ଦେଇକରି, ମିର୍ଚା ପାଉଡର୍ ଦେଇକିନା ଭଲ୍ କରି ଭାଜବାଟା। ଏଟା ଭାଜ୍ନି, ମସଲା ପୁରା ହେବା ତକ୍ ଟିକେ ଭାଜ୍ନି, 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 ମସଲା ହେବା ତକ୍। ତାପରେ ଏଇଟା ଆମର୍ ହେତ୍କି ବେଲେ ସେ ଆମର୍ ଲଭଲି ଆସ୍ଲା, "ଆରେ ମା, କେତେବେଲେ ହେବା, କେତେବେଲେ ହେବା?" ବୋଲିକରି ମତେ କହୁଥିଲା ଯେ ଏନ୍ତା ସାଙ୍ଗେ ସାଙ୍ଗେ ହେଇଯିବା କେଁ, ଏଇଟା କେଁ ତୋର୍ ସେ ଚିକେନ୍ ଯେ ହେଇଯିବା କେଁ, ଏଇଟା ତ ଦେଶୀ ଚିକେନ୍, ଏ ଟିକେ ଟାଇମ୍ ଲାଗ୍ବା ବୋଲିକିନା କଥା ହଉଥିନୁ। ଜଲ୍ଦି ରାନ୍ଧ, ଜଲ୍ଦି ରାନ୍ଧ ବୋଲୁଥିଲା। ଆଉ ହେଟା ମତେ ଭୋକ୍ କଲାନା ବୋଲିକରି କହୁଥିଲା। ତ ଏଟା ଦେଖୁନ୍, ମୁଇଁ ରାନ୍ଧୁଥିନି, ଆର୍ ସେ ଏଇଟା ମୁଇଁ ସୁଟିଂ କରିଦେସି ଦେ ବଏଲା ଆର୍ କହେଲା, ଆର୍ ସେ ସୁଟିଂ କରୁଥିଲା ଏଟା ଧରିକିନା। ତ ଛୁଆମାନେ ଇନେ କଲ୍ କଲ୍ ହଉଛନ୍, ଆପଣମାନକେ ଶୁଭୁଥିବା। ଆଉ ଇଟା ଯେନ୍ଟା କି ଚିକେନ୍ ଦେମି କଢ଼େଇନେ ଢାଲନି, ଏଟା ଘାଣ୍ଟୁଛେଁ। ତାରପରେ ଟିକେ ମୁଇଁ ତାହେଲେ ଭାଜ୍ମି, ଯେନ୍ଟା କି ଟିକେ ଭାଜି ହେଲା ପରେ ମିର୍ଚା, ସରି, ମିର୍ଚା କହୁଛେଁ, ନୁନ୍ ନୁନା, ଯେ ଇଟା ସେଟା ଦେମି, ଆଉ ହେଟା ଢାବି ଦେମି ତାକେ, ଆଉ 5-6 ମିନିଟ୍ ଲାଗି ସିଝବାର୍ ଲାଗି ତାକେ ଛାଡ଼ିଦେମି। ଯେକି ଟିକେ ସିଝିଲେ ତାପରେ ଚିକେନ୍ର ପାଣି ଅଂଶ ଟିକେ ବାହାରି ଗଲେ ଭଲ୍ ଲାଗ୍ସି। ତାପରେ ଟମାଟର୍ ଇଟା ମାନେ ଦେମି। ଆଉ ଦେଖୁନ୍, ମୁଇଁ ତ ଏନ୍ତା କରି ପ୍ରାୟ ରାନ୍ଧସି, ବାକି ଯାହାର୍ ଯେନ୍ତା ପସନ୍ଦ ନେ ରାନ୍ଧସନ୍ କିନି, ଯେ ମୁଇଁ ଏନ୍ତା ଏଖା ସାଦା ସିମ୍ପଲ୍ ଏଖା ରାନ୍ଧସି। ଆଉ ଏନ୍ତା ରାନ୍ଧଲେ ଏଖା ଛୁଆମାନେ ବି ଭଲ୍ସେ ଖାଏସନ୍, ଆରୁ ଆମକୁ ବି ଭଲ୍ ଲାଗ୍ସି, ହେଥିର୍ ଲାଗି ଏନ୍ତା ଏଖା ରାନ୍ଧସୁଁ। ତାପରେ ଇଟା ଟମାଟର୍ ଦେମି, ଟମାଟର୍ ଦେଇକିନା ଫିର୍ ପାରି ଘାଣ୍ଟି ଦେମି। ଘାଣ୍ଟି ସାରିଲା ପରେ ଏଟାକେ ଆଉ ଢକନ୍ ଦେଇକିନା ଗୁଡ଼େଇକିନା ଟିକେ ଛାଡ଼ିଦେବାଟା 5-6 ମିନିଟ୍। 5-6 ମିନିଟ୍ ଇଟା ସିଝୁ ବୋଲିକିନା ଛାଡ଼ିଦେମି। ଆଉ ମୁଇଁ ଆମର୍ ବାବୁକେ ଜର୍ ଆନୁଥିଲା ଯେ ତାକେ ମେଡ଼ିସିନ୍ ପତର୍ ଖୁଆମି ବଏନି, ଆଉ ମେଡ଼ିସିନ୍ ପତର୍ ଖୁଅଉଥିନି। ତ କାଣା ଗୁଟେ କହେଲା ଯେ ହେଟା ଅଟକୁ ବଏନି, ଆଉ ହାତ୍ ଦେଖେଇ ଦେଇଥିନି। ଏଟା ବସିଛେ। ଆଉ ପାଣି ଛାଣି ଆସ୍ଲାନ ଏବେ। ଦେଖୁନ୍, ଚିକେନ୍ ପୁରା ମନେ ମନେ ଭଲ୍ସେ ସିଝିଛେ। ଆଉ ଇଟା ଫିର୍ ପାରି ହେଲା କିନି ବଏନି, ଆଉ ମେଡ଼ିସିନ୍ ପତର୍ ଖୁଏଇ ସାର୍ନି ଆମର୍ ବାବୁକେ। ଆଉ ଇଟା ଦେଖି ଆସ୍ନି, ଦେଖି ଆସ୍ଲା ବେଲେ ଇଟା ହେଇ ଆସିଥିଲା ନା। ତାପରେ ପାଣି ଦେମି କି କେନ୍ତା ବଏନି ଯେ, ପାଣି ନେଇ, ଶୁଖା ଶୁଖା ଭାଜି ଦେ ବଏଲେ। ତ ଏଟା ଖାଲି ଶୁଖା ଶୁଖା ଭାଜି ଦେଇଥିନି, ଜୁଲ୍ ଜୁଲା ନେଇ କରି। ତାପରେ ଇଟା ଦାଏଲ୍ ରାନ୍ଧିଥିନି, ଆଉ ଭାଜି ରାନ୍ଧିଥିନି। ଆମର୍ ଶାଶ୍ ତ ନି ଖାନ୍, ସେମାନେ ଦାଏଲ୍ ଆର୍ ଭାଜି ନେ ଖାଏସନ୍, ମାଛ ମାଂସ ନି ଖାନ୍, ପନିର୍ ବି ନି ଖାନ୍। ସେମାନକୁ ଡକ୍ଟର୍ ମନା କରିଛେ, କାଏଁଥିର୍ ଲାଗି ଗୁଟେ ଯେ ଏଲର୍ଜି ହେଇଥିଲା ଯେ, ସେଥିର୍ ଲାଗି ଡକ୍ଟର୍ ମନା କରିଛେ, ତ ନି ଖାନ୍। ଏଟା ଆମେ ଏଟା ଖେନୁ। ଆଉ ଏଟା ଦେଖୁନ୍, ଦେଖଉଥିନି। ଆଉ ଏଟା ଆସ୍ଲାକେ ଏଟା ଭୋକ୍ କରୁଛେ କହେଲେ ଯେ ଭାତ୍ ତୁନ୍ ହେଲା କେଁ ଦିଅ ବଏଲେ ଯେ ଏଟା ଦେଇ ଦେଇଥିନି। ଖଉଥିଲେ, ଲଭଲି ବି ତାର୍ ପାପା ସାଙ୍ଗେ ବସିକିନା ଖଉଥିଲା, ଆର୍ ବାବୁ ଆର୍ ମୁଇଁ ପଛେ ଖେନୁ। ସେଟା କଥା ହଉଥିଲେ ଦୁଇ ବାପ୍ ଝି ଆର୍ ଖଉଥିଲେ। କେଁ କେଁ କଥା ମାନେ ହଉଥିଲେ, ପଢ଼ା ଲେଖା କେନ୍ତା କେନ୍ତା ଚାଲୁଛେ ବୋଲିକି ପଚରୁଥିଲେ। ଆଉ ଏଟା ଆମର୍ ବାବୁକେ ମେଡ଼ିସିନ୍ ଖୁଏଇଥିନି ଯେ ସେ ଶୁଇଥିଲା, ପଛେ ଖେମି ବଏନି। ଆରୁ ଏଟା ଦେଖୁନ୍। କହେବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ସବସ୍କ୍ରାଇବ୍ କରବେ, ନି ଭୁଲବେ। ଆଉ ଆମର୍ ଭିଡିଓକେ ଏନରୁ ରଖୁଛୁଁ। ବାଏ। କ୍ୟା କରୁଛ ରେ? ହେଁ? ଆସ, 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 ଦେଖି ଆସ। ଦେଖ କେନ୍ତା କରୁଛେ ଯେ। ସେ ଛୁଆମାନେ। ଆସ, ଆସ, ସବେ ବାହାର। କେନ୍ତା ଦେଖୁଛ, ମତେ ଦେଖି ଆସୁଛନ୍। ହେଲା, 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 ବାହାର, ବାହାର। ହଁ। ଏଇଟା ସବୁ ଆମର ଲଭଲିର ଚିଲର ପାର୍ଟି ରଖିଛି ପାଖେ। ବାଏ। ଏ ବାଏ କର, ବାଏ କର। ବାଏ।